ଇଟା ଦେଖୁନ୍, ଇଟା ମେଟାଲିଂ କାମ ହେଇଥିଲା ଆଉ ରୁମ୍, ବଟ୍ ଇନେ ଆମର୍ ଘଣ୍ଟବାହାଲି ଗ୍ରାମର ବିଟାବନ୍ଧ ପଞ୍ଚାୟତ ରାସ୍ତା ଇଟା ଯାଇଛେ। ଇଟା ମେଟାଲିଂ ହେଇଛେ। ଇଟା ଅଛେ 2 ଲକ୍ଷ ଟଙ୍କା। ଇଟା ମିନିମମ୍ ଇଟା ମେଟାଲିଂ ହେଇଛେ ଟିକେ ଟିକେ, ବେଶୀ ତ ନାଇଁ ହେବାର୍, ହାଲକା ହାଲକା ମେଟାଲିଂ କରିଛନ୍। ଏ ଟିକେ ଟିକେ ଇଟା ପୁରା ମେଟାଲିଂ ଅଛେ, ଇଟା ଟିକେ ଟିକେ ଦେଇଛନ୍ ମେଟାଲିଂ। ଆଉ ବେଶୀ ତ ନାଇଁ, ଦୂର୍ ନାଇଁ ଦେବା। 2 ଲକ୍ଷର ଏତେ ଯଦି ମେଟାଲିଂ ଏନ୍ତି ଯଦି ହେବା ବୋଲେ ଆମେ ଇଟା କେନ୍ତେ କର୍ମା? ସେ ରାସ୍ତା ଟିକେ କ୍ଲିୟର୍ ଥି ନି ବନବା, କିଛି ନି ହେବା। ସେ ଗଭର୍ନମେଣ୍ଟର ପଇସା କାଣା ମାହାଲିଆ ଅଛେ ନ କି କାଣା ଫ୍ରି ଥି ଆଇସି? ଯେନ୍ ବି ଠିକାଦାର କରୁଛନ୍, ଏନ୍ତି କାମ୍ କନ କରବାର୍ କଥା କେଁ? ଏଟା ଦେଖୁନ୍, ଆର୍ ତଦନ୍ତ କରବାର୍ କଥା। ବିଡିଓକେ, କଲେକ୍ଟରକେ ଏଇଟା ସବୁ କିଛି ତଦନ୍ତ କରବାର୍ କଥା ଏ। ଏ ରାସ୍ତା ଏନ୍ତି ବନାବାର୍ କଥା କେଁ? ଏତେ ଦୂର ତକ୍ ଏଇଟା ମେଟାଲିଂ ହେଇଛେ, ବେଶୀ ସେ ବେଶୀ 20-30 ମିଟର ଖାଲି ମେଟାଲିଂ ହେଇଛେ। ଆଉ ଏତେ ଦୂର ଖାଲି ମେଟାଲିଂ ହେଇଛେ। ଏ ରାସ୍ତା ଦେଖୁଥିବେ, ଏତେ ଦୂର ତ ଖାଲି ମେଟାଲିଂ ଅଛେ, ଟିକେ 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 ସେଟା ଜଷ୍ଟ। ଏଇଟା ଉରୁମ୍ ବିଛା ହେଇଛେ। 20-30 ମିଟର ତ ଖାଲି ମେଟାଲିଂ ହେଇଛେ, ଆର୍ ଏଇଟା ଉରୁମ୍ ବିଛା ହେଇଛେ ଖାଲି। ଇନେ ମେଟାଲିଂ ଅଛେ ନା କିଛି ଅଛେ ଇନେ? ଇନେ କିଛି ବି ନାଇନ, ଖାଲି ଉରୁମ୍। ଏଇଟା ଲୁଟା ଦିଖୁଛେ ଦେଖ। ଇନେ ଉରୁମ୍ ଝିଟଲେ କାଣା ଲୁଟା ଦିଖବା? ଏ କାଣା ଦିଖବା ଇନ ଦେଖ। ରାସ୍ତା ପହଲା ଯେନ୍ତା ଥିଲା ଏନ୍ତି ଅଛେ। ଏଇଟା କ୍ଲିୟରଲି ଜଣା ପଡୁଛେ, ଦେଖି ବି ପାରୁଥିବେ। ଲେକିନ୍ ଏନ୍ତି ଠିକାଦାର ମାନକେ ଠିକା ଗୁଟା ନାଇଁ ଦେବାର କଥା କି ଜାଣା ବି ହଉ XYZ। ଲେକିନ୍ ଏନ୍ତି କରବାର କଥା କେଁ? ଏଇଟା ଉରୁମ୍ ଝିଟିକିନା ଏଇଟା କେତେ 2 ଲକ୍ଷ ଟଙ୍କାର ଏତେ କାମ ହେସି, 20-30 ମିଟର ଖାଲି କାମ ହେସି କି ମେଟାଲିଂ? ଏଇଟା ଦେଖୁନ୍, ଏତେ ହେବାର କଥା କେଁ? ଏନ୍ତି ଏତେ କେଚଡ଼ା, ଏତେ ଡି କାମ କରବ ତମେ, ହେଁ? ତ ଉରୁମ୍ ବିଛେଇ ଦେଲେ ହେଇଯାଏସି କେଁ? କି ପଇସା ଖାଇବାର ସୂତ୍ରେ ଖାଲି? ସବୁ ମନକେ ଜାନବାର କଥା କି ନି, କି ଜାଣା କି ପଞ୍ଚାୟତର ବି ଜାଣା ବି ହଉ, କି କରୁଛନ୍ ବୋଲେ ବି ଏନ୍ତି କାମ କରାଯାଏସି କି? ଦେଖୁନ୍, ଏଇଟା ପୁରା ଲୁଟା ଦିଖୁଛେ। ଏଇଟା ଉରୁମ୍ ବିଛେଇଛନ୍ କି ଏଇଟା? ଉରୁମ୍ ବି ନାଇଁ ବିଛାବାର ଇ ଜିନିଷ୍ ମାନେ। ଉରୁମ୍ ତେ ଦେବାର କଥା, ଉରୁମ୍ ବି ନାଇଁ ନ ଇନ। ମେଟାଲିଂ କାମକେ ମେଟାଲିଂ ହିସାବେ କରବାର କଥା କି ଉରୁମ୍ ଝିଟଲେ ଖାଲି ହେଇଯାଏସି? ହେଁ? ଦେଖୁନ୍ ଇଟା, ଏ ଖାଲି ସବୁ ଲୁଟା ଲୁଟା ଦିଖୁଛେ, ଯେନ୍ତା ପହଲା ଥିଲା ରାସ୍ତା। ଖାଲି ଖାଲ୍ ମନକେ ଖାଲି ଉରୁମ୍ ଟିକେ ଟିକେ ଦିଆହେଇଛେ, ଯେନ୍ଟା ଗଡ୍ଢା ଥିଲା ସେଟା ଦିଆହେଇଛେ ଖାଲି, ଆର୍ କିଛି ନାଇଁନ। ଏତେ ଦୂର ଯଦି ଏନ୍ତି କିନା ଯଦି କାମ କରବେ, ଉରୁମ୍ କାମ, ବା ରାସ୍ତା କାଣା ରହେଲା ଇନ? ବୋଲେ ନାଇଁ, ଭଲେ ନାଇଁ କରିଥିଲେ ଠିକ୍ ହେଇଥିତା। ଏଟା କରବାର୍ ମାନେ କିଛି ନାଇଁନ, ପଇସା ଖାଇବାର୍ ମାନେ ଅଛେ। ଏନ୍ତି ହେସି କେଁ ଉରୁମ୍ କାମ? ଖାଲି ଫ୍ରିଲି ପଇସା ଆଇସି ଗଭର୍ନମେଣ୍ଟର। ଏ ଜିନିଷ୍ ମାନେ ଜାନବାର୍ କଥା। ଗାଁନେ ବି ଏକତା ହେବାର୍ କଥା କି ନି, ଇ ଜିନିଷ୍ ମାନେ ଏନ୍ତି କରୁଛନ୍ ବୋଲିକିନା। ଆର୍ କିଛି କରବାର୍ ନାଇଁନ, କି ଦେଖବାର୍ ଲୋକ୍ ବି ନାଇଁନ। ଇ ଜିନିଷ୍ ମାନେ ଭଲସେ କରବାର୍ କଥା। ରାସ୍ତା ଗୁଟେ କିଏ କେତେବେଲେ ଯିବା, କାଣା ନାଇଁ, କିଏ କାଣା ହେବା, କିଛି ନାଇଁ। ହେଲେ ଉରୁମ୍ ଝିଟି ଦେଲେ ହେଇଯାଏସି? ମେଟାଲିଂ କାମ ମେଟାଲ ହେବାର୍ କଥା। ଏତେ ଦୂର ତକ୍ ଖାଲି ବନିଛେ, ଉରୁମ୍ ଖାଲି ଝିଟିଛନ୍। ବେଶୀ ସେ ବେଶୀ 100 ଟ୍ରିପ୍ ତକ୍ ବାସ୍ ପଡ଼ିଥିବା, ବେଶୀ ସେ ବେଶୀ। ମୋର୍ ତ ନାଇଁ ଜାନି, ଏତେ ପଡ଼ିଥିବା, ବଟ୍ ଦେଖୁନ୍, ଏଟା ମେଟାଲିଂ କାମ ହେଇଛେ, ମେଟାଲିଂ କାମ। ମେଟାଲ ନାଇଁ, କିଛି ନାଇଁ, ସବୁ ଲୁଟା ଲୁଟା ଦିଖୁଛେ ଏଟା ସବୁ କିଛି। ଯେନ୍ତା ପାହାଡ଼ ତକ୍ ଥିଲା ଉରୁମ୍ କାମ, ପାହାଡ଼ ତକ୍ ନାଇଁ। ସେଇଟା ଅଛେ ଆମର୍ ମହୁଲ୍ ଗଛ୍ ଯେନ୍ଟା କହେସନ୍, ହେ ତକ୍ ଖାଲି ଉରୁମ୍ ପଡ଼ିଛେ ଏତେ ଦୂର। ଏନେ କିଛି ନାଇଁ, କିଛି ନାଇଁ। ଦେଖିପାରୁଥିବେ, ଏନେ କାଣା ଏନ୍ତି କରାହେସି ଇ ଜିନିଷ୍ ମାନେ? ସବୁ ଲୁଟା, ଏଇଟା ଖାଡ୍ଡା ଖାଡ୍ଡା ସବୁ କିଛି ଅଛେ। କାଣା ଏଇଟା? ସରକାର ବି ଜାନବାର୍ କଥା କି ନିଜେ ଦେଖି ଆସବାର୍ କଥା। ଏତେ ଦୂର ଖାଲି କରାଯାଏସି ଏନ୍ତି କାମ?